ଦେଖ, ଦେଖ, କେନ୍ତା ହେଲମେଟ୍ ପିନ୍ଧିଛନ୍, ଦେଖ। ଚଲ୍, ପାସ୍କେ ଯିମୁ, ଚଲ୍। ନା ହୋ, ରହ ତ ଟିକେ, ଶୁନ ତ, ଶୁନ ତ। ଟିକେ ଖୁଲ ଆଜ୍ଞା। ତୁମର ନାଁଟା କାଏଁ ନା? ମୋର୍ ନାଁ ରୂପାନନ୍ଦ ଜୟପୁରିଆ, ସାରମଲେଇ ଘର, ଝାରସୁଗୁଡ଼ା ଜିଲ୍ଲା। ଓହୋ, ଆଜକାଲ୍ ତ ମୁଇଁ ଦେଖୁଛେଁ, ଦେଖୁଛୁଁ ବି, ସମସ୍ତେ ଦେଖୁଛନ୍, ଜାନୁଛନ୍, କିହେ ତ ଏନ୍ତା ଗାଡ଼ିରେ ବି ହେଲମେଟ୍ ପିନ୍ଧବାର୍ ନି, ଲୋକ୍ ତ ମାନବାର୍ ନି। ଆଉ ତମେ ଏଇଟା କାଏଁଥି ଲାଗି ହେଲମେଟ୍ଟା ମାନେ ୟୁଜ୍ କରୁଛ? ଇଟା ମୋର୍ ସଉକ୍ ନୁହେଁ, ଇଟା ମୋର୍ ନିଜର୍ ସୁରକ୍ଷା ଲାଗି ମୁଇଁ ଇଟା ଘିନିଛେଁ। ଇଟା ଆଜକେ 2 ବର୍ଷ ହେଇଗଲା, ମୁଇଁ ଇଟା ହେଲମେଟ୍ଟା ମୋର୍ ୟୁଜ୍ କରୁଛେଁ। ଇଟା ମୋର୍ ନିଜର୍ ସୁରକ୍ଷା ଇଟା। ହଁ, ସେଟା ତ ଏ ଯେ, ଫିର୍ ବି ତ ସାଇକେଲ୍ ତ ନା କେହେ ପିନ୍ଧି କରି ଯିବାର୍ ନି, ଗଲେ ଗାଡ଼ିରେ ବାଇ ଚାନ୍ସ କିଏ ଯାଉଛନ୍, ଆସୁଛନ୍, ହେଲେ ନା କେହେ ଯିବାର୍ ଆସବାର୍ ନି। ତ ତମେ ଗୁଟେ ବୋଲି ମୁଇଁ ଦେଖିଲି ଫାର୍ଷ୍ଟ ଟାଇମ୍, ଇଟା ତ ଦେଖେନି ମୋର୍ ଜୀବନେ ମୁଇଁ ଏନ୍ତା ହେଲମେଟ୍ ପିନ୍ଧବାର୍। ଫିର୍ ବି ଠିକ୍ ହେ, ନିଜର୍ ସୁବିଧା ଲାଗି ପିନ୍ଧୁଛ, ବାକି ଇଟା ଗୁଟେ ଦେଖବ ବେଲେ ବହୁତ ଆଶ୍ଚର୍ଯ୍ୟ ଜିନିଷ୍ ହେ ନା। ଇଟା ଆଶ୍ଚର୍ଯ୍ୟ କଥା କିଛି ନୁହେଁ, ନିଜର୍ ସୁରକ୍ଷା ନିଜେକେ ଲାଗ୍ବା, ନିଜେକେ ନେଇକେ ଲାଗ୍ବା। ଆର୍ ଲୋକ୍ ମାନେ ଯେନ୍ ହେଲମେଟ୍ ଘିନି କରି ମାନେ ହ୍ୟାଣ୍ଡେଲ୍ରେ ଉଲେଇ ଦଉଛନ୍, ନହେଲେ ପଛ୍ ଆଡ଼େ ଉଲେଇ ଦଉଛନ୍, ଆଉ ଯେନ୍ ବାଇକ୍ରେ ଯାଉଛନ୍, ହେଟା ମୋର୍ ଅଙ୍ଗେ ନିଭା କଥା କହୁଛେଁ, ଭଗବାନ ନି କରୁ ହଉ ଲୋକ୍ ମାନଙ୍କର ବୋଲିକିରି ସାଙ୍ଗେ ସାଙ୍ଗ ଆକ୍ସିଡେଣ୍ଟାଲ ହଉଛନ୍, ଗଛ୍ ମାନକେ ପିଟି ହଉଛନ୍, ଆଉ ଜୀବନ ସାଙ୍ଗେ ସାଙ୍ଗ ବି ସ୍ପଟ୍ ଯାଉଛେ, ନତବା କିଛି କ୍ଷଣ ଗଲା ପରେ ତାଙ୍କର ଡେଥ୍ ବି ହେଇଯାଉଛେ। ହେଲମେଟ୍ ଘିନିକିରି ବି ମାନେ କିଛି ଲାଭ ନାଇଁ ଦେବାର୍ ଲୋକମାନକେ। ନିଜେ ୟୁଜ୍ ଯେହେତୁ ତାର୍ ସଦ୍ବ୍ୟବହାର ନାଇଁ କରବାର୍। ହଁ, ସେଟା ତ ଏ ଯେ ଏନ୍ତା ପିନ୍ଧୁଛ ବୋଲେ ପବ୍ଲିକ୍ ତ ଲୋକ୍ ତ କିଛି ରିଆକ୍ସନ୍ କରିଥିବେ, କିଛି କହୁଥିବେ ଆଗ୍ ପଛ୍। ହଁ, ପବ୍ଲିକ୍ ରିଆକ୍ସନ୍ କରସନ୍ ମାନେ ମୁଇଁ ଯେତେବେଲେ ଇ ହେଲମେଟ୍ଟା ପିନ୍ଧିକିରି ମୁଇଁ ଯିସି ବାଟେ, ମାନେ କିଏ ଦେଖଲେ ମତେ ଦେଖିକିରି କିଏ ହସ୍ସି ବି, ତାରପରେ କିଏ ଉପହାସ ବି କରସି। ତାରପରେ ଲୋକମାନେ ମତେ ପଚାରସନ୍ ଦେଖଲେ ଯେ ହେଲମେଟ୍ଟା ନା ହୋ, କିଏ ତ ଗାଡ଼ିରେ ହେଲମେଟ୍ ପିନ୍ଧିକିରି ନାଇଁ ଯିବାର୍, ଆଉ ତମେ ହେଲମେଟ୍ କେନ୍ତା ସାଇକେଲ୍ରେ ପିନ୍ଧୁଛ, କାଣା ଇଟା ନୂଆ ନିୟମ ଲାଗୁ ହେଲା କାଏଁ ବୋଲସନ୍। ବୋଲେ ନାଇଁ ଭାଇ, ଇଟା ମୋର୍ ନିଜର୍ ସୁରକ୍ଷା ଲାଗି ମୁଇଁ ଇଟା ବ୍ୟବହାର କରସି। ମୁଇଁ ଘରୁ ଯେନ୍ଦି ଗଲେ ବି ମାନେ ହେଲମେଟ୍ ମୁଇଁ ପିନ୍ଧିକିରି ବାହାରମି। ତମକେ କେନ୍ତା ଲାଗ୍ସି ଲୋକ୍ ଏରା କହେସନ୍ ହେନ୍ତା ବୋଲେ? ମତେ କିଛି ନି ଲାଗେ, ମତେ ଖରାପ ନି ଲାଗେ, ଯେହେତୁ ସେମାନେ ନିହା ବୁଝନ୍। ପ୍ରକୃତରେ ମାନେ ହେଲମେଟ୍ଟା ଆମେ ଯଦି ଘିନ୍ମା, କାଏଁଥି ଲାଗି ଘିନ୍ମା, ଆଉ ହେଲମେଟ୍ଟା ଆମର୍ ନିଜର୍ ଲାଗି କେତେକର୍ ସେଫ୍ଟି ଆଏ, କେତେକର୍ ସୁରକ୍ଷା ଆଏ, ସେଟା ସେମାନେ ନିହା ବୁଝନ୍ ବୋଲିକି ସେଟା ସେମାନେ କହୁଛନ୍। ଦିନେ ନିଶ୍ଚୟ ବୁଝବେ, ଆଏଜ୍ ନି ହେଲେ ବି କାଲି ନିଶ୍ଚିତ ବୁଝବେ। ହଁ, ସେଟା ତ ଏ ଯେ, ଆଉ ତମେ ଯଦି ପିନ୍ଧିଛ ହେଲମେଟ୍ ବୋଲେ ତ ସେମାନେ ବି ତ ଗୁଟେ ପିନ୍ଧବାର୍ କଥା। ସେମାନେ ଦିନେ ବୁଝବେ, କାଇଁ ଯିବେ? ନିଜର ସୁରକ୍ଷାଟା ଯେହେତୁ ନିଜକେ ବନେଇକେ ଲାଗ୍ବା, କିଏ ନିଜର ସୁରକ୍ଷା ଅଲଗା ଲୋକ୍ କିଏ ନି ଦିଅନ୍। ହଁ, ନିଜର ସୁରକ୍ଷା ନିଜେ କରିକେ ଲାଗ୍ବା। ସେଟା ତ ଏ ଯେ ତେ ବାବୁ ଯେନ୍ ବସିଛନ୍, ତାପନେ ବି ତ ଗୁଟେ ପିନ୍ଧବାର୍ କଥା ନା, ତମେ ଯଦି ହେତ୍କିରା ମାନୁଛ ବୋଲେ। ନା, ଇଏ ମୋର୍ ସଙ୍ଗେ ତାକୁ ନି ନେବାର୍। ଇଏ ବାଟେ ଆସୁଥିଲା ବୋଲେ, କାହିଁ ଯିବୁ ବାବୁ କହିଲି ବୋଲେ, ମୁଇଁ ହେ ହୋଟେଲ୍ ନେ ପକଡ଼ି ଖାଇ ଯିମି କହିଲା ବୋଲେ, ଚଲ୍ ତାନେ ସଙ୍ଗେ ବସେଇ ଦେମି କହିଲି। ଓହୋ, ହଁ, ହଁ, ଠିକ୍, ଠିକ୍। ମୁଇଁ ଲେକରା ଯାଉଛେଁ ଏଟା ଯେ ମୁଇଁ ବାଟେ ଭେଟିବି କାଲି। ଓହୋ। ଆଉ ପବ୍ଲିକ୍ କେ କିଛି କହେବେ କି? ହଁ, ପବ୍ଲିକ୍ କେ ତ ନିଶ୍ଚିତ କହେମି, ମାନେ ଗାଡ଼ି ଲୋକ୍ ଆପଣ ମାନେ ଆଜ୍ଞା ଦେଖୁନ୍, ପବ୍ଲିକ୍ କେ କହୁଛେଁ, ଜନସାଧାରଣ ମନକେ, ଯେ ଆପଣ ଗାଡ଼ି ଧରଲେ ମାତ୍ରକେ ଆଜ୍ଞା ଆଗ ମାସ୍କ ପିନ୍ଧୁନ୍, ମାସ୍କ ପିନ୍ଧି ସାରିଲା ପରେ ଆପଣ ନିଶ୍ଚିତ ଭାବେ ହେଲମେଟ୍ ନିଶ୍ଚିତ ପିନ୍ଧୁନ୍, ତାରପରେ ଆପଣ ଗାଡ଼ି ଷ୍ଟାର୍ଟ କରୁନ୍ ଆଜ୍ଞା, ତାରପରେ ଆଗାଡ଼ି ଆପଣ ଯେନେକି ଯିବେ ଯଉନ୍। ହଁ। ଇଟା ମୁଇଁ ଆପଣ ମାନକେ ଅନୁରୋଧ କରୁଛେଁ, ଇଟା ନିଶ୍ଚିତ ହିସାବେ ମୋର୍ ଆଡ଼ୁ ଗୁହାରି କରୁଛେଁ ଆଜ୍ଞା। ବହୁତ ବହୁତ ଧନ୍ୟବାଦ ରୂପାନନ୍ଦ ଆଜ୍ଞା। ଆଉ ଗୁଟେ କଥା ଆଜ୍ଞା, ମୁଇଁ ଏଥିର୍ ଲାଗି ଗୁଟେ ମେସେଜ୍ ଦଉଛେଁ, ଗୀତି କବିତା ମୁଇଁ ଲେଖିଛେଁ ଏଥିର୍ ଲାଗି ଆଜ୍ଞା, ଯେ ମାସ୍କ, ହେଲମେଟ୍ ବାବଦରେ ପବ୍ଲିକ୍ କେ ମୁଇଁ ଗୁଟେ ଗୀତି କବିତା ଶୁଣଉଛେଁ। ଯେହେତୁ ମୁଇଁ କବି କଳାକାର ଓ ଗୀତି କବିତା ବି ଲେଖ୍ସି, ଗୀତି କବିତା ବି ଲେଖ୍ସି, ସେଥିର୍ଲାଗି ମୁଇଁ ୟୁଟ୍ୟୁବ୍ ଖୋଲିଛ? ହଁ, ୟୁଟ୍ୟୁବ୍ ଅଛେ ମୋର୍। ଚ୍ୟାନେଲ୍ ନାଁଟା କାଣା କହିପାରବ? ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ନାଁ ହେଲା, ନିଶ୍ଚିତ ହିସାବରେ ଦେଖିବେ, ଯଦି ଭଲ୍ ଲାଗ୍ବା ଲାଇକ୍ କରବେ, କମେଣ୍ଟସ୍ ବି କରିପାରନ୍, ସବସ୍କ୍ରାଇବ୍ ନିଶ୍ଚିତ କରବେ ଆଜ୍ଞା। ଆଉ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ର ନାଁ ହେଲା ରୂପାନନ୍ଦ ଜୟପ୍ରିୟା। ହଁ। ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ର ନାଁ। ହଁ, ହଁ, ହଉ, ଠିକ୍ ଅଛି। ହେଲେ ମୁଇଁ ଆପଣକେ ମୋର୍ ଗୀତି କବିତା ଶୁନଉଛେଁ ପଦେ। मास्क है जरूरी, हेलमेट भी है जरूरी। मास्क है जरूरी, हेलमेट भी है जरूरी। सबके लिए जरूरी, बीमा भी है जरूरी। सबके लिए जरूरी, बीमा भी है जरूरी। भाई, मास्क है जरूरी, हेलमेट भी है जरूरी। मास्क है जरूरी भाई, हेलमेट भी है जरूरी, बीमा भी है जरूरी, बीमा भी है जरूरी। ବହୁତ ବହୁତ ଧନ୍ୟବାଦ। ତମର୍ ସଙ୍ଗେ ଦେଖା ହେଇକରି ବହୁତ ଭଲ୍ ଲାଗଲା, କିଛି ଶିକ୍ଷା ପାଇ ପାରଲୁ, ଆଉ ପବ୍ଲିକ୍ ଲୋକ୍ ବି କିଛି ଶିକ୍ଷା ପାଇଯାଇଥିବେ ନ। ଆଉ ଭିଡ଼ିଓ ତ ଅପଲୋଡ଼ ହେଇଗଲେ ସମସ୍ତେ କି ଜାନି ପକାବେ ଯେ ମାନେ ହେଲମେଟ୍ ପିନ୍ଧବାର ଅର୍ଥଟା କାଣେ। ଆଉ ଠିକ୍ ଅଛେ, ଆର୍ ଥରେ ଫେର୍ ଭେଟ୍ ହେମା। ହଉ, ଠିକ୍ ଅଛେ ଆଜ୍ଞା, ନମସ୍କାର। ବହୁତ ଭଲ୍ ଲାଗଲା ଆପଣଙ୍କର ସଙ୍ଗେ, ବହୁତ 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 ଭଲ୍ ଲାଗଲା। ହଉ, ଯଅ ତାନ୍ ନା। ହଉ ଆଜ୍ଞା। ହେଲେ ତାକେ ଛାଡ଼ି କରି ତୁମେ ଏଟା କେନେ କେ ଯିବ ଖେନ୍ ଡାଇରେକ୍ଟ? ଇଟା ମୁଇଁ ଲେକରା ଯିମି ଯେ। ଓ, ଲେକରା ବ୍ଲକ୍ ତୁମର? ହଁ, ହଁ, ଲେକରା ଯିମି ଇଟା। ଓହୋ, ହଉ, ହଉ, ଠିକ୍ ଅଛେ, ଯଅ ତାନେ ନା। ହଁ, ଠିକ୍ ଅଛେ। ହଉ। ହଉ, ଠିକ୍ ଅଛେ ଆଜ୍ଞା, ଆସୁଛେ। ହଁ, ହଁ, ଠିକ୍ ଅଛେ, ଠିକ୍ ଅଛେ, ଯଅ। ଆରାମସେ ଯିବ, ହେଁ? ହଁ, ହଁ। ହଁ।